ଧାନ ମଣ୍ଡିର ଟୋକନ୍ ଯଦି ଆପଣମାନେ ଏବେ ପତେ ବି ନେଇ ପାଏବା, ଆପଣ ମାତ୍ର 2 ମିନିଟ୍ ଭିତରେ ଆପଣଙ୍କର SMS ଆସିଯିବା। ଆଉ ମୁଇଁ ଆପଣକେ ତିନ୍ ପ୍ରକାର ତରିକା ଶିଖାବି, ଆଉ ତିନ୍ ପ୍ରକାର ତରିକା ଯଦି ଆପଣ କରୁଛନ୍ ବଏଲେ ଆପଣକେ 100% ଆପଣ ପାଇବେ ଧାନ ମଣ୍ଡିର ଟୋକନ୍ ଆଜ୍ଞା, ଯେନ୍ଟା କି ଆପଣର ମୋବାଇଲରେ ସାଙ୍ଗେ ସାଙ୍ଗ ଆପଣ ପାଖକେ ପଲେଇ ଆସବା। ପହେଲା ତ ଦେଖନ୍, ଆପଣକେ ଇ ଭଳିଆ ଯେନ୍ SMS ମାନେ ପ୍ରତ୍ୟେକ ଚାଷୀ ଭାଇ ମାନକେ ପଠା ଯାଉଛେ, ଯେନ୍ ଆଜ୍ଞା ଆମର ଟୋକନ୍ ମାନେ ଜେନେରେଟ୍ ହେଇ ସାରଲାନ। ତ ସବୁ ଜିଲ୍ଲାର ଅଲଗା ଅଲଗା ଡିଫରେନ୍ସ ଅଛେ। ପହେଲାଟେ ଆପଣକେ ଲେଖବା ପଡ଼ବା, ଆପଣ ନିଜର ମୋବାଇଲ ବକ୍ସ ଓପନ୍ କରବେ, OD ଲେଖବେ ଆଜ୍ଞା। ପହେଲା OD ଲେଖବେ, ଟିକେ ସ୍ପେସ୍ ଦେବେ, ତାପରେ ଫାର୍ମର ରେଜିଷ୍ଟ୍ରେସନ ନମ୍ବର ଦେବେ, ତାପରେ PP ଲେଖିକରି 51969କେ ଆପଣମାନେ SMS କରିପାରବେ କିମ୍ବା 166 ନମ୍ବରକେ ଆପଣ SMS ପଠେଇ ପାରବେ। ଇଟା ଗୁଟେ ଯେନ୍ଟା କି ପହେଲା ତରିକା। ତ ମନେ ରଖନ୍, ଇ ଯେନ୍ ପହେଲା ତରିକାଟା ଯେନ୍ SMS ପଠାଯାଇଛେ, ଏଇ ଭଳିଆ ଲେଖିକର ବୋଲେ କହୁଛି, କିନ୍ତୁ ଇଟା କେତେବେଲେ କାମ କରସି, କେତେବେଲେ କାମ ନାଇଁ କରେ, ତାର କୌଣସି ଗ୍ୟାରେଣ୍ଟି। 100%ରୁ ମାତ୍ର 10% କେବଲ ଇଟା କାମ କରସି। କିନ୍ତୁ ସରକାର ଇଆଡ଼େ SMS ପଠଉଛନ୍ ଯେ ଇ ଭଳିଆ କରନ୍, ଆପଣଙ୍କର ଆସବା ବୋଲିକରି। କିନ୍ତୁ ମୁଇଁ ଆଜ୍ଞା ଗଲା ବର୍ଷ ବହୁତ ଥର କରିଛେଁ, କିନ୍ତୁ ଇଟା କେବଲ 10% କାମ କରସି। ଆଉ ଗୁଟେ ତରିକା ମୁଇଁ ବତେଇ ଦଉଛେଁ, ଯେନ୍ଟା କି ଆପଣ 100% ଆପଣଙ୍କର କାମ କରବା ଆଜ୍ଞା, 110% କାମ କରବା। ତ ଆସନ୍, ମୁଇଁ ବତେଇ ଦଉଛେଁ ଆପଣ କେନ୍ତା ନିଜେ କରବେ। ଏଥିର୍ ଲାଗି ଦେଖନ୍, ଆପଣଙ୍କର ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରବେ। ବ୍ରାଉଜର ଓପନ୍ କରି ସାରିଲା ପରେ ଫୁଡ୍ ଓଡ଼ିଶା ଲେଖିକରି ସର୍ଚ୍ଚ କରବେ। ନେହେଲେ ମୁଇଁ ଆମର ଭିଡ଼ିଓର ତଲେ ଡିସ୍କ୍ରିପ୍ସନରେ ଲିଙ୍କ୍ ଦେଇଛେଁ। ତ ବହୁତ ସାରା ଆମର ଚାଷୀ ମାନେ କାଏଁ କରସନ୍ ନା, ଭିଡ଼ିଓକେ ଅତଖଣିଆ ଦେଖସନ୍, ସେଥିଲାଗି ଆପଣମାନେ କିଛି ବୁଝି ନାଇଁ ପାରନ୍, ହନ୍ଦଲେଇ ହେସନ୍, ଘାଣ୍ଟି ହେଇଯାଏସନ୍। ତ ମୁଇଁ ଯେନ୍ ତରିକାରେ ଆପଣକେ ଶିଖାବି, ତ ସେ ତରିକାରେ ଆପଣମାନେ କରବେ ବୋଇଲେ ଆପଣ ଆରାମସେ ହେବା। ତାପରେ ଅନଲାଇନ୍ ସର୍ଭିସ ଦେଇଛେ, ଇନେ ଆପଣ ସିଲେକ୍ଟ କରବେ। ଆପଣ ଦେଖୁଥନ୍, ଆରାମସେ ଜାନବେ। ତାପରେ ଗଲା ଆମର 3 ନମ୍ବର ଅପସନ୍ ଯେନ୍ ପୋର୍ଟାଲ ଦେଇଛେ, ତ ଇନେ ଆପଣ ସିଲେକ୍ଟ କରବେ। ତ ସିଲେକ୍ଟ କଲା ପରେ ଇନେ ଆପଣକେ ପହଲା କାମଟେ ଦେଖନ୍, ଇନେ ପହଲା କାମଟେ ହେଲା ଆପଣଙ୍କର ଯାହାକି inquiry token status under PPS। ମନେ ରଖନ୍, ଇନେ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, କାଣା ହେବା ନା, ଇନେ ଯେନ୍ଟା କି ଆପଣ ଯେନ୍ ଅନଲାଇନ୍ କଲା ସମୟରେ ଯେନ୍ ଫାର୍ମର କୋଡ୍‌ଟା ଦେଇଥିଲେ, ସେ ଫାର୍ମର କୋଡ୍‌ଟା ଇନେ ଆପଣକେ ମିଲିଥିଲା ଅନଲାଇନ୍ କଲା ଟାଇମ୍‌ରେ, ଯେନ୍ଟା କି ସୋସାଇଟିରେ, ସେ କୋଡ୍‌ଟା ଇନେ ଦେବେ। ତାପରେ ଆପଣଙ୍କର ଚେକ୍ ନାଉରେ କଲେ ବୋଲେ ଆପଣ ରେଜିଷ୍ଟ୍ରେସନ ନମ୍ବର ଗୁଟେ SMS ଯିବା। ଇନେ ଆପଣ ଫାର୍ମର କୋଡ୍‌ଟା ଭରି ଦେବେ। ଦେଖୁଛନ୍, ଆପଣ ସାମ୍ନାରେ ମୁଇଁ ଫାର୍ମର କୋଡ୍‌ଟା ଇନେ ଭରି ଦଉଛେଁ। ତାପରେ ଆପଣମାନେ ଚେକ୍ ଭେରିଫାଏ ଅପସନ୍‌ରେ ଆପଣ ଚେକ୍ ଭେରିଫିକେସନ୍ କରିଦେବେ। ତ ଆପଣ ଯେନ୍ ନମ୍ବରଟା ରେଜିଷ୍ଟ୍ରେସନ୍ ଥିବା ଆପଣ ଧାନ ମଣ୍ଡି କଲା ଟାଇମ୍‌ରେ, ତ ସେ ନମ୍ବରକେ ଗୁଟେ OTP ଯିବା। ଆଉ ସେ OTPଟା ଆପଣ ସେ ନମ୍ବରରେ ଚେକ୍ କରିଦେବେ। ଆଉ OTPଟାକେ ଇନେ ଆପଣମାନେ ଏଣ୍ଟର OTP ଦେଇଛେ, ଇନେ ଆପଣ ଭରିଦେବେ। OTP ଭରିଦେବା ପରେ ଦେଖନ୍ ଆପଣ କାଣା କରବେ, ମୁଇଁ ଆପଣକେ ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ଗୁଟେ ବତେଇ ଦଉଛେଁ। ତ ଦେଖନ୍, ମୁଇଁ OTPଟା ଭରିଦେଲି। ଏବେ ଆମେ କାଁ କର୍ମା, ଭେରିଫାଏ କରିଦେଲା ପରେ ଦେଖନ୍ ଯେନ୍ଟାକି ସକ୍ସେସଫୁଲ୍ ଆସିଗଲା। "Token SMS has been sent the register mobile number" ବୋଲି କହୁଛେ। ଆପଣ ଯେନ୍ ନମ୍ବରଟା ରେଜିଷ୍ଟ୍ରେସନ୍ ଅଛେ, ସେ ନମ୍ବରକେ ଟୋକନ୍ ନମ୍ବରଟା ଅଲରେଡ଼ି ପଲେଇ ଯାଇଛେ, ଯେନ୍ଟା କି ଆପଣ ନିଜେ ଚେକ୍ କର ବୋଲିକରି ଇ ଭଳିଆ SMS ହଉଛେ। ଆର୍ ଏନ୍ତା ହିସାବେ କରନ୍, ଗ୍ୟାରେଣ୍ଟି ଆପଣଙ୍କର କମ୍ପଲସରି ଆପଣକେ ଆପଣଙ୍କର ଟୋକନ୍‌ଟା ଆପଣ SMS ମାଧ୍ୟମରେ ଆପଣ ପାଇପାରବେ। ହାଡ଼ା ତ ଗୁଟେ ଗଲା, ଜାନଲେ ଆପଣମାନେ କେନ୍ତା ନିଜେ କରବେ। ଆଉ ଗୁଟେ ତରିକା ମୁଇଁ ବତେଇ ଦଉଛେଁ। ଦେଖନ୍, ଆପଣକେ ଫାର୍ମର କୋଡ୍‌ଟା ଆପଣମାନେ କେନ୍ତା କରି ନିଜେ କାଢ଼ବେ। ଫାର୍ମର କୋଡ୍ ଆପଣଙ୍କର ଜେନେରେଟ୍ ହେଇଛେ କି ନାଇଁ ହେବା, ଆପଣ ପହଲା ସେ ଜିନିଷଟା ଚେକ୍ କରବେ। ଆପଣ କାଏଁ କରବେ, ଇ ୱେବସାଇଟ୍‌କେ ଆସଲା ପରେ ନୋ ଫାର୍ମର ରେଜିଷ୍ଟ୍ରେସନ ଷ୍ଟାଟସ୍, ଇ ଉପରେ ଆପଣମାନେ ସିଲେକ୍ଟ କରିନେବେ। ସିଲେକ୍ଟ କଲା ପରେ ଦେଖନ୍, ଇନେ ପହଲା ଆପଣଙ୍କର ଡିଷ୍ଟ୍ରିକ୍ଟରେ ସିଲେକ୍ଟ କରବେ। ଚାଲନ୍, ମୁଇଁ କରିଦଉଛେଁ, ଯେନ୍ଟାକି ଆମର ଡିଷ୍ଟ୍ରିକ୍ଟରେ କେହିଁ ଗଲା, ହଁ, କେହିଁ ଗଲା, ହଁ, କଳାହାଣ୍ଡି। ତାପରେ ଆପଣଙ୍କର ବ୍ଲକ, ଆପଣ ଯେନ୍ ବ୍ଲକର ଥିବେ ସେ ବ୍ଲକ ଦେବେ। ତାପରେ ଆପଣଙ୍କର ଗ୍ରାମ ପଞ୍ଚାୟତ, ଆପଣ ଯେନ୍ ଗ୍ରାମ ପଞ୍ଚାୟତ ଥିବେ ସେ ଗ୍ରାମ ପଞ୍ଚାୟତ ଦେବେ। ମୋର ଉଲିକୁପା ଅଛେ, ତ ଆମର ପଞ୍ଚାୟତ ବି ଉଲିକୁପା, ଗାଁ ବି ଉଲିକୁପା, ଟେନସନ୍ ନେବାର ନାଇଁ ନା। ତାପରେ ଇନେ ଯେନ୍ଟା କି ଆପଣଙ୍କର ସୋସାଇଟି ନେମ୍ ଦେବେ ଆଉ ଶୋ କରବେ। ସୋସାଇଟି ନେମ୍ ବୋଲେ କେନ୍ଟା ନା, ଆପଣ ଯେନ୍ ଗାଁରେ ଆପଣମାନେ ଧାନ ମଣ୍ଡି ଲାଗି ପଞ୍ଜୀକରଣ କରି ଯାଇଥିଲେ, ମାନେ ସୋସାଇଟି ଯେନ୍ ଆପଣ ରେଜିଷ୍ଟ୍ରେସନ କଲେ, ସେଟାକେ ଆମେ ସୋସାଇଟି ବୋଲି କହିସୁଁ। କୌଣସି ୟୁଟ୍ୟୁବର ଆପଣକେ ଏନ୍ତା କରି ନାଇଁ ବତାଏ ଆଜ୍ଞା। ମୁଇଁ ଯେନ୍ ତରିକାରେ ଆପଣକେ ବତଉଛେଁ, ଆପଣମାନେ ଯଦି କାମ୍ ନାଇଁ ଶିଖବେ ବୋଲେ ମତେ ବହୁତ ଖରାପ ଲାଗ୍ବା। ତ ଆପଣ ଯେନ୍ ଭିଡ଼ିଓରେ ଦେଖୁଛନ୍, କାମଟେ ଶିଖନ୍। ତାପରେ ଦେଖନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା, ଯେନ୍ଟା କି ଇନେ ଲେଖା ହେଇଛେ ଆପଣଙ୍କର ଫାର୍ମର କୋଡ୍, ତାପରେ ସୋସାଇଟି ନମ୍ବର, ଇ ସବୁ ଡିଟେଲଟା ଗୁଟେ ଗୁଟେ ଆପଣଙ୍କର ସବୁ ଗୁଟେ ଗୁଟେ ପଲେଇ ଆସବା। ତ ଇନେ ଲେଖା ହେଇଛେ ପହଲା ଆପଣଙ୍କର ଫାର୍ମର କୋଡ୍ ଲେଖା ହେଇଛେ। ତ ଫାର୍ମର କୋଡ୍ ଆପଣ ଇଟାକେ ଯେନ୍ଟା କି କପି କରି ନେବେ ଆଜ୍ଞା। ଆଉ କପି କରି ନେଇକରି ଯେନ୍ଟା କି ମୁଇଁ ଯେନ୍ ଆଗରୁ ଆପଣକେ ଯେନ୍ ବତାଲି, ସେନେ ଯାଇକରି ପେଷ୍ଟ କରିଦେବେ ବୋଲେ ଆରାମସେ ଆପଣଙ୍କର ହେଇଯିବା। ଇ ଭଳିଆ ଆପଣମାନେ କରବା କଥା। ଆଉ ଗୋଟେ କଥା ମନେ ରଖନ୍, ଟୋକନ୍ କାଏଁଥି ଲାଗି ନାଇଁ ଆସେ? ଯଦି ଆପଣଙ୍କର ମୋବାଇଲରେ ରିଚାର୍ଜ ନାଇଁ ଥିବା, ଆପଣ ଯଦି ଏୟାରଟେଲ୍ ସିମ୍ ୟୁଜ୍ କରୁଛନ୍, ପ୍ରାୟତଃ ଏୟାରଟେଲ୍ ସିମ୍ କାଣା ହେସି, ଯେନ୍ ମାନଙ୍କର ରିଚାର୍ଜ ନାଇଁ ଥାଏ, ତ ସେମାନକେ SMS total ନାଇଁ ଆସେ। ତ ସେଥିଲାଗି ଆପଣଙ୍କର ସିମ୍କେ ମୁଇଁ ପହଲାରୁ ବହୁତ ଦିନ ଆଗରୁ ବି କହି ଆସୁଛେଁ ଯେ ଆପଣମାନେ ନିଜର ସିମ୍କେ ରିଚାର୍ଜ କରି କରି ମାସେ 2 ମାସ ଲାଗି ରଖିଥନ୍ ବୋଲିକରି। ତ SMS ଯେନ୍ଟା କି ଆସବା ଲାଗି ସୁବିଧା ହେବା। ତାପରେ ଗଲା ଆଉ ଗୋଟେ ଜିନିଷ ହେଲା, ଯଦି ଆପଣ ଟୋକନ୍ ଯଦି ଏବେ ପତେ ବି ଜେନେରେଟ୍ ନାଇଁ ହେବା, ମାନେ ଆପଣଙ୍କର ଫାର୍ମର ରେଜିଷ୍ଟ୍ରି ଯଦି ଜେନେରେଟ୍ ନାଇଁ ହେବା, ଫାର୍ମର କୋଡ୍ ବୋଇଲେ ଆପଣକେ ନାଇଁ ଆସେ। ତ ଇଥିର୍ ଲାଗି ଆପଣ RI office ପାଖକେ ଯିବେ ବୋଇଲେ ଆରାମସେ ଆପଣମାନେ ପାଇପାରବେ, ଯେନ୍ଟା କି ଆପଣ କରିଦେବେ, ସାଙ୍ଗେ ସାଙ୍ଗେ ଜେନେରେଟ୍ କରିଦେବେ, ତାପରେ ଆପଣଙ୍କର SMS ଆସବା। ତ ଏଇ ହିସାବେ କରନ୍, ଆରାମସେ ଆପଣଙ୍କର ମୋବାଇଲ ମନକେ ବି SMSଟା ଆସିଯିବା, ଟୋକନ୍ଟା ଆରାମସେ ଆପଣମାନେ ଆସିଯିବା, ପାଇପାରବେ ଆଜ୍ଞା। ତ ଏଇ ଭିଡ଼ିଓଟା ଆପଣକେ ନିହାତି ଭାବରେ ଭଲ୍ ଲାଗିଛେ, ଆଉ ପହଲା କରି ଦେଖୁଛନ୍ ବୋଇଲେ ନିହାତି ଭାବରେ ସବସ୍କ୍ରାଇବଟେ କରିଥିବେ। ଯେତ୍କି ପାରୁଛନ୍ ଏଇ ଭିଡ଼ିଓକେ ସେତ୍କି ଆମର୍ ଗାଁ ଗହଲି କକା ବବା ମାନଙ୍କର ପାଖେ, ସମସ୍ତଙ୍କ ପାଖେ ସେୟାର କରିଦିଅନ୍।